ମିକ୍ସ ଭେଜିଟେବଲ୍ର ଗୁଟେ ଭଜାଟେ ବନାମା। ସେଥାର୍ ଲାଗି ମୁଇଁ ନେଇଯାଇଛେଁ ଫୁଲକୁବି, ବନ୍ଧାକୁବି, କ୍ୟାପ୍ସିକମ୍, ପାତଲଘଣ୍ଟା, ଆଲୁ, ପିଆଜ୍ ଆଉ ଶିମ୍ବ, ଗାଜର୍, ସବୁ ପରିବାକେ ନେଇଯାଇଛେଁ। ଇଟାକେ ସବୁକେ ଆମେ ବଡ଼୍ ବଡ଼୍ ସାଇଜ୍ କରି କାଟ୍ମା। ଗାଜର୍କେ ଛୋଟ୍ ଛୋଟ୍ କର୍ମା, ବିନ୍ସକେ ଛୋଟ୍ ଛୋଟ୍ କର୍ମା, ଫୁଲକୁବି ବଡ଼୍ କର୍ମା, ବାଇଗନ୍କେ ବଡ଼୍ ବଡ଼୍ କରି କାଟ୍ମା, ଆଲୁକେ ବଡ଼୍ ବଡ଼୍ କରି କାଟ୍ମା। ମାନେ ଯେତେବେଲେ ବି ଆମେ ମିକ୍ସ ଭେଜିଟେବଲ୍ର ଭଜା ବନଉଛୁଁ, ତ କେତେଟା ପରିବା ଆମେ ଛୋଟ୍ ଛୋଟ୍ କର୍ମା ଆଉ କେତେଟା ପରିବା ଆମେ ବଡ଼୍ ବଡ଼୍ କର୍ମା, ଯେନ୍ଟା କି ଜଲ୍ଦି ସିଝି ଯାଏସି। ତ ସେ ସବୁ ଜିନିଷ୍କେ ଆମେ ବଡ଼୍ ବଡ଼୍ ସାଇଜ୍ରେ କାଟ୍ମା। ତ ସବୁ ଜିନିଷ୍କେ ଆମେ ଯେହେତୁ ମିଶେଇ କରି ଭାଜୁଛୁଁ, ଗୁଟେ ଥରିକେ ଭାଜ୍ମା, ତ ସେ ହିସାବରେ ଆମେ କେତେଟା ପରିବାକେ ସାନ୍ ସାନ୍ କର୍ମା, କେତେଟା ପରିବାକେ ବଡ଼୍ ବଡ଼୍ କର୍ମା। ତ ମୁଇଁ ଇଟା ସବୁ ପରିବାକେ କାଟିଦେଲିନ। ଦେଖୁନ୍, ବାଇଗନ୍କେ କାଟି ଦଉଛେଁ। ବାଇଗନ୍କେ ବଡ଼୍ ବଡ଼୍ ସାଇଜ୍ରେ ରଖ୍ମା, ବହୁତ ଜଲ୍ଦି ସିଝି ଯାଏସି। ତ ଅତି ଛୋଟ୍ ଛୋଟ୍ କଲେ ସବୁ ଜିନିଷ୍ ବିଲିଯିବା। ତ ଭଜା ଭଜା ଏନ୍ତା ନି ଲାଗେ, ଘାଣ୍ଟ ତରକାରୀ ହେଇଯିବା। ତ ସେଥିର୍ଲାଗି ସବୁ ଜିନିଷ୍କେ ଇଟା କାଟିଦେଲିନ ମୁଇଁ, ଦେଖୁନ୍। ପରିବା ସବୁ କାଟିଦେଲା ପରେ ଆମେ ଭଲ୍ସେ ତାହାକେ ଧୁଇଦେମା। ଭଲ୍ କରି ଧୁଇଦେଲା ପରେ ପରିବାକେ ଛାଣି କରି ରଖିଦେମା। ତାପରେ ତେଲ୍ କଢ଼େଇ ବସେଇଦେମା ଆଉ ନିଜର୍ ଅନୁସାରେ ଯେତେ ତେଲ୍ ଲାଗ୍ବା, ଯେତେ ପରିବା ନେଇଛୁଁ ସେତେ ତେଲ୍ ନେଇଯିମା। ଜିରା ଟିକେ ଦେଇଦେମା, ତେଲ୍ରେ ସୁର୍ଷୋ ଦେଇଦେମା, ଶୁଖା ମିର୍ଚା ଦୁଇଟା ଦେଇଦେମା ଆଉ ସବୁ ଫୁଟିଗଲା ପରେ ଆମେ ପରିବାକେ ଡାଲିଦେମା। ଆଉ ଇ ଯେତେବେଲେ ବି ଆମେ ମିକ୍ସ ଭେଜିଟେବଲ୍ର ଭଜା ବନଉଛୁଁ, ତ ସବୁବେଲେ ଆମେ ଗ୍ୟାସ୍କେ ହାଇ ଫ୍ଲେମ୍ରେ ରଖିଥିମା। ସ୍ଲୋ ଫ୍ଲେମ୍ କଲେ ପରିବାରୁ ପାଣି ବାହାରିଯିବା ଆଉ ପରିବା ଘାଣ୍ଟ ତରକାରୀ ଏନ୍ତା ହେଇଯିବା, ତ ଭଜା ଏନ୍ତା ହେଇନି ପାରେ। ତ ସେଥିର୍ଲାଗି ଆମେ ଷ୍ଟାର୍ଟିଂରୁ ଏକା ହାଇ ଫ୍ଲେମ୍ରେ ରଖ୍ମା। ତାପରେ ଲୁଣ ଦେଇଦେମା ଆଉ ତାର୍ପରେ ଆମେ ଘାଣ୍ଟମା। ଦେଖୁନ୍, ହାଇ ଫ୍ଲେମ୍ରେ ଅଛେ ଗ୍ୟାସ୍। ତାର୍ପରେ ପରିବା 50% ଭଜା ହେଇ ସାରିଲା ପରେ ଆମେ ଚନାକେ ସେଥିରେ ଦେମା। ତାପରେ ସେଥିରେ ଆମେ ହଲ୍ଦି ଦେମା, ମିର୍ଚା ଦେମା, ମିର୍ଚା ଗୁଣ୍ଡ ଦେମା, ତାର୍ପରେ ଆମେ ଗରମ ମସଲା ଦେମା। ସବୁ ଆମେ ଜାଣା ଜାଣା ପସନ୍ଦ କରସୁଁ, ସେ ସବୁ ଜିନିଷ୍ ମସଲା ଦେଇକରି, ମିଟ୍ ମସଲା ଦେଇକରି, ତାପରେ ଆମେ ଏଟାକେ ଘାଣ୍ଟି ଦେମା। ତାପରେ ଯେତେବେଲେ ଆମେ ହଲ୍ଦି, ମିର୍ଚା ଗୁଣ୍ଡ, ମସଲା ଗୁଣ୍ଡ ଦଉଛୁଁ, ତାର୍ପରେ ଆମେ ଗ୍ୟାସ୍ର ଫ୍ଲେମ୍କେ ସ୍ଲୋ କରିଦେମା। ତାପରେ ଆମେ ଏଥିରେ ଟମାଟୋକେ ଏଡ଼୍ କରିଦେମା। ତ ଟମାଟୋ ଯେତେବେଲେ ବିଲିଯିବା, ତ ସେ ତାର୍ ପରେ ଆମର୍ ଭଜାଟା ରେଡ଼ି ହେଇଯିବା। ଟିକେ ବେଲ୍ ଗଲା ପରେ ମସମସାରେ ଭାଜିଦେମା। ତ ଏ ଦେଖୁନ୍, ଆମର୍ ରାତିର ଡିନର୍ ରେଡ଼ି ଅଛି।